ହ୍ୟାଲୋ ଫ୍ରେଣ୍ଡ, ଜୁହାର। ମୁଇଁ ମିତା ପନେଷ୍ଟ ବ୍ଲଗ୍କେ ଆପଣଙ୍କୁ ସ୍ୱାଗତ କରୁଛେଁ। ଇହାଦେ ଟାଇମ୍ ହେଇଗଲାନ, 9:30 ହେଲାନ। ଆଉ ଆଜି ଜଲ୍ଦି ଟିଫିନ୍ ପତର୍ ବନେଇଦେଲୁ, ଟିଫିନ୍ ପତର୍ ଖାନା ପିନା ବି ସରିଗଲାନ। ତ ଆମର୍ ପଖାଲ୍ ଦିବସ ଇଟା ହେଇଗଲାନ ଖରା ମାସର୍ ଲାଗି। ତ ଯାଉଁ ଆଜି ପଖାଲର ଲାଗି କାଣା କାଣା ସବୁ ଆଇଟମ୍ ମାନେ ବନାମା। ଆଗ ରନ୍ଧା ଘରକେ ଯିମା ଯାଉ ଆର୍ ସେନ ବନାମା। ତ ଭିଡ଼ିଓରେ କଣ୍ଟିନ୍ୟୁ କରୁନ୍, ମୂଲରୁ ଶେଷ ତକ୍ ଦେଖୁନ୍ ଭିଡ଼ିଓ। ଭିଡ଼ିଓ ଯଦି ଭଲ ଲାଇକ୍ କରବେ, ସେୟାର କରବେ, ଯେନ୍ ମାନେ ନୂଆ ଆଇଥିବେ ସବସ୍କ୍ରାଇବ୍ କରବେ। ତ ପଖାଲରେ ଆମେ କାଣା କାଣା ଖାଏସୁଁ ଆମର୍ ଦେଶୀଟା ସବୁ, ଚାଲୁନ୍ ବନାମା। କଢ଼େଇ ବସେଇ ଦେଲିନ, ଆଉ ଏଟା ତେଲ୍କେ ଗରମ୍ କରିଦେଲିନ, ଆର୍ ଇହାଦେ ସୁରଷୋ ଟିକେ ଦେଇଦେମା। ସୁରଷୋକେ ଫୁଟବା ଛାଡ଼ିଦେମା। ଆମର୍ ସୁରଷୋ ଫୁଟିଗଲାନ, ଆର୍ ଇଟା ନି କରଡି ଆର୍ ପାତଲଘଣ୍ଟା, କଞ୍ଚା ମିର୍ଚା ଛାଙ୍କିଲିନ ଏଥିରେ। ଏଭର୍ କରି ଖଟା କରତେ ହେଲେ ପାତଲଘଣ୍ଟା କମ୍ ଦେଇଛେଁ, ଆର୍ ନୁନ୍ ସେ ଅନୁସାରେ ଦେମା। ତ ମିର୍ଚା ଦୁଇଟା ତୁଲି ନେମା ଆର୍ କରଡିରେ ପକାମା ଯେହେତୁ। ତ ଏଥିରେ ଦୁଇ ଚାରିଟା ପକେଇଦେମା ମିର୍ଚା, ଆଉ ଯେନ୍ ଏଟାକେ ଟିକେ ଢାପିଦେମା। ଆମର୍ କରଡି ଭାଜି ହେଇ ଆସ୍ଲାନ, ପାତଲଘଣ୍ଟା ଟିକେ ମରିଯିବା। ଆମର୍ କରଡି ପାତଲଘଣ୍ଟା ଚୁର୍ଚୁଟା ରେଡ଼ି ହେଇଗଲାନ ଏଟା। ତ ଯେହେତୁ ଆମର୍ କଞ୍ଚା ଲେସୁନ୍ ମାନେ ଇହାଦେ ମିଲୁଛେ କି ନି, ବେଲେ ଦେଇଦେବେ ବେଲେ ଟିକେ ଭାଜ୍ଲେ ଯେ ହେସି। ତାପରେ ଏଥିରେ ନି ସୁର୍ଷୋ ଆର୍ ଶୁଖା ମିର୍ଚା ଦେଇଦେମା। ଆର୍ ଇ ସୁର୍ଷୋକେ ଫୁଟ୍ବାକେ ଟିକେ ଛାଡ଼ିଦେମା। ତ ଆମର୍ ଲେସୁନ୍, ମିର୍ଚା, ସୁର୍ଷୋ ଫୁଟିଗଲାନ, ଆର୍ ଲେସୁନ୍ର ବାସ୍ନା ବହୁତ୍ ବଢ଼ିଆ ହେଇଛେ, ଲାଲ୍ ହେଇ ଭାଜି ହେଇଗଲାନ। ଏଥିରେ ଇହାଦେ ଦେଇଦେମା ଆମର୍ ବହଲ୍ ପୋଢ଼, ଯେନ୍ଟା କି ଇହାଦେ ପୁରା ସଫିସିଏଣ୍ଟ। ଏଥିରେ ଭାଜ୍ମା ତେଲ୍ରେ। ତ ଭାଜି ହେଇଗଲାନ ଆମର୍ଟା ଇଟା ବହଲ୍ କଢ଼। ଏଥିରେ ଇହାଦେ ପକେଇଦେମା ପାତଲଘଣ୍ଟା। ତାପରେ ଦେଖୁନ୍, ଇଟା ବରି ଭାଜି କରି ରଖିଛେଁ, ଏଟା ଟିକେ ଏଇଟା ଚୁପି ଦେମା। ତ ଆମର୍ ହେମଦସ୍ତାର ତାର୍ ବାଡ଼ି ନି ପାଏଲେ ନି, ଆମର୍ ବେଲା କୁଡ଼ା ବାଡ଼ିରେ ଏଇଟା କୁଟି ଦଉଛେଁ, ଯେନ୍ଟା ହଉ ଯୁଗାଡ଼ କରବାକେ ପଡ଼୍ସି। ତ ବରି ବି ଆମର୍ ଚୁରା ହେଇଗଲା। ତ ଏଥିରେ ଦେଇଦେମା କୁଟଲା ବରିକେ। ତାପରେ ଏଇଟା ବାଇଗନ୍ ସିଝେଇ କରି ରଖିଛେଁ, ତ ଏଥିରେ ପକେଇଦେମା। ତାପରେ ଦେଇଦେମା ଆମର୍ ସ୍ୱାଦ ଅନୁସାରେ ଲୁଣ। ଆଉ ଇ ସବୁକେ ଘାଣ୍ଟମା। ତ ଆମର୍ ଏଥିରେ ନି ଖଟା ଟିକେ ଲାଗ୍ବାର୍ ଲାଗି ମୁଇଁ ତେତେଲ୍ ଏଦେ ବୁତୁରେଇ ଦେଇଛେଁ। ଆଉ ବହଲ୍ କଢ଼ରେ ତେତେଲ୍ ଟିକେ ଦେବେ ବେଲେ ଭଲ୍ ଲାଗ୍ସି। ଆଉ ପାତଲଘଣ୍ଟା ଖଟା ନି ଲାଗେ ଟିକେ, ଯେହେତୁ କଷା କଷା କର୍ସି, ଆଉ ତେତେଲ୍ ଟିକେ ଦେଲେ ତାର୍ ସେ କଷା ଅଂଶଟା ତାମାନେ ଲୁକି ଯାଏସି, ବେଲେ ତାର୍ ଟେଷ୍ଟଟା ବଢ଼େଇ ଦେସି। ତ ଏଇଟା ପୁରା ଶୁଖା ହେବାକେ ଛାଡ଼ିଦେମା। ତ ଆମର୍ ବହଲ୍ କଢ଼ ବି ରେଡ଼ି ହେଇଗଲାନ, ଦେଖୁନ୍। ଇହାଦେ ଫେର୍ ତେଲ୍ ଗରମ୍ କରିଦେଲିନ, ଆଉ ଯେ ଏଥିରେ ନି ସୁର୍ଷୋ ଆଉ ଶୁଖା ମିର୍ଚା ପକେଇଦେମା, ଆର୍ ଫୁଟବାକେ ଛାଡ଼ିଦେମା। ତ ସୁର୍ଷୋ ଫୁଟିଗଲାନ, ଆଉ ଇହାଦେ ଏଥିରେ ଉଇନ୍କେ ଭାଜ୍ମା। ତ ଉଇନ୍କେ ଇହାଦେ ଭାଜ୍ମା। ଆର୍ ଇଟା ନି ସମସ୍ତେ ତ ଆଲୁ ଭର୍ତ୍ତା ଦେସନ୍ ରେସିପି, ମୁଇଁ ଆଜି ନୂଆଟା ଗୁଟେ ଦଉଛେଁ, ଯେନ୍ଟା କି ସମସ୍ତେ ଖାଇପାରବେ। ଆର୍ ଇଟା ତ ନନଭେଜ୍ ବାଲକର୍ ଲାଗି ନୁହେଁ, ସେଇଟା ଯେ ଭେଜ୍ ବାଲକର୍ ଲାଗି। ତ ଆମେ ଇଟା ଭେଜ୍ ତାମାନେ ପଖାଲ୍ କର୍ମା, ଯେନ୍ଟା କି ଖାଇବାର୍ ଲାଗି ସବୁ ଭେଜ୍ରଟା। ତ ଇ ଉଇଲ୍ ଭାଜବାର୍ ଲାଗି ଛାଡ଼ିଦେମା। ଆଉ ଗୁଟେ ଜିନିଷ୍ ଦେଖୁନ୍, କଦଲୀକେ ମୁଇଁ ସିଝେଇ ଦେଇଛେଁ, ଆମର୍ ଗଛର୍ ପୁରା ଫ୍ରେଶଟା, ବଏଲେ ସିଝେଇ ଦେଇଥିଲି ଗୁଟା ରଙ୍ଗ, ଏଇଟା ଅଧା ଉଚଲେଇଛେଁ, ଆଉ ଏଇଟା ବାକିଟା ଅଛେ ଉଚଲାବାର୍ ଲାଗି। ତ ଆପଣଙ୍କୁ ଦେଖାବାର୍ ଲାଗି ଏକା ରଖିଥିଲି। ତ ଆମର୍ ଗଛେ ନି ବହୁତ କଦଲୀ ହେଇଛେ, ପାଚିଗଲାନ ଅଧା, ଆଉ ଏଇଟା କଞ୍ଚାଟା ଅଧା ତୁଲି ଆନିଥିଲି ଛୋଟ୍ ଛୋଟ୍ଟା, ଆଉ ଏଇଟା ଭର୍ତ୍ତା ବନାମା ଇହାଦେ। କଦଲୀ ଭର୍ତ୍ତା ଏତେ ଟେଷ୍ଟି ଲାଗ୍ସି ଯେ ନି କହୁନ। ତ ଏଇଟା ଉଇଲ୍ ଭାଜବାକେ ଛାଡ଼ିଦେମା, ଆଗ ଏଇଟାକେ ମୁଇଁ ଉଚଲେଇ ଦେସି। ତ ଏଇଟା ମୁଇଁ ଚିଟକି ଦେଲିନ ଆଲୁ ଚିଟକିଲା ବାଗି, ଆଉ ଏଥିରେ ଉଇଲ୍ ବି ଭାଜି ହେଇଗଲାନ ଲାଲ୍ ହେଇକରି। ତ ଏଥିରେ ଏଇଟାକେ ପକେଇଦେମା। ତ ଏଇଟା ଟିକେ ଘାଣ୍ଟି ଦେଲିନ, ଏଥିରେ ଟିକେ ନୁନ୍ ଟିକେ ଦେଇଦେମା। ତ ଏଇଟା ନି ସମସ୍ତେ ଖାଇପାରିବେ, ଯାହାକି ସୁଗର ହେଇଥିବା ନି ସେମାନେ ବି ଖାଇପାରିବେ ବିନା ଆଲୁରେ ଭର୍ତ୍ତା। ତ ଇହାଦେ ନି ତେଲ୍ ଗରମ୍ ହେଲାନ, ଇହାଦେ ବରିକେ ଭାଜ୍ମା। ତ ଏଇଟା ଭାଜି କରି ନି ରଖିଦେମା, ଥଣ୍ଡା ହେବା। ଭଜା ହେଇଗଲାନ, ଏଇଟା କାଢ଼ିଦେମା ଇହାଦେ, ଆଉ ଏଟାକେ ଥଣ୍ଡା କରବାକେ ଛାଡ଼ିଦେମା। ତ ଯାଉଁ ଇହାଦେ ବରି ଚଟନି ବନାମା। ଆର୍ ହେଥିଲାଗି ଦେଖୁନ୍, ବରିକେ ଏଟା ଭାଜି ଦେଇଛେଁ, ଥଣ୍ଡା ହେଲାନ। ଲେସୁନ୍, କଞ୍ଚା ମିର୍ଚା, ପୁତନା ପତର୍ ଆଉ ଧନିଆ ପତର୍ ଆଉ ନୁନ୍ ଦେଇଛେଁ ଯେତେ ଲାଗ୍ବା ଅନୁସାରେ। ଏଟାକେ ଯାଉଁ ସିଲ୍ରେ ବାଟ୍ମା। ତ ସିଲ୍କେ ଧୁଇ କରି ସଫା କରିଦେଇଛେଁ, ସବୁ ଦେଇଦେମା। ଆଉ ଏଟାକେ ଇହାଦେ ଚୁର୍ମା। ତ ଆମର୍ ବରି ଚଟନି ଦେଖୁନ୍ ରେଡ଼ି ହେଇଗଲା। ତ ଦେଖୁନ୍, ଆଉ ଗୁଟେ ଭଜାଟେ ଭାଜ୍ମା, ବଢ଼ିଆଟା ପୁରା, ଯେନ୍ଟା କି ଆମର୍ ଇ କଦଲୀ ଚୁପା ଯେନ୍ ସିଝେଇଥିଲି ନି, କଦଲୀ ଭର୍ତ୍ତା କଲି, ତ ସେଟାକେ ନି ସେ ଇଆଡ଼ର ଢେଣ୍ଟା ମାନେ ସବୁ କାଟି ଦେଇଛେଁ, ଆର୍ ମଝି ମଝିରେ ଇଟା ଚୁପା ନେଇଛେଁ, ଯେନ୍ଟା କି ପୁରା ସିଝି ଯାଇଛେ। ଆଉ ଏତେ ବଢ଼ିଆ ଟେଷ୍ଟି ଲାଗ୍ସି ଯେ ନି କହୁନ, ଏନ୍ତା କରି କରବେ ବଏଲେ। ଆଉ ଇଟା ନି ତେୟାସି ଚନା ବୁତୁରେଇଥିଲି, ଆଉ ଲେସୁନ୍ ଟିକେ, ଜିରା ଟିକେ, ଆଉ ଯେ ଆମର୍ କଞ୍ଚା ମିର୍ଚା। ବଏଲେ ଆଗ ତେୟାସି ଚନାକେ ବାଟିଦେମା, ତାପରେ ଆମେ ହେ କଦଲୀ ଚୁପାକେ ଦରଦଡ଼ା କରି ବାଟ୍ମା, ଆଉ ଏଥିରେ ମିଶେଇ କରି ଭାଜ୍ମା। ଦେଖୁନ୍, ଇଟା ଚନା ବାଟି ଦେଲିନ, ଆଉ ଅଏଲ୍ ଦେଇ ଦେଇଛେଁ, ହଲ୍ଦି ଆର୍ ମିର୍ଚା ଗୁଣ୍ଡ ଟିକେ, ନୁନ୍ ଟିକେ ଦେଇଛେଁ, ଧନିଆ ପତର୍ କେ କାଟି କରି ଦେଇ ଦେଇଛେଁ, ଆର୍ ସବୁକେ ମିଶାମା। ଯେହେତୁ ଆମର୍ ଇଟା ସିଝିଥିଲା କିନି, ଇଟା କାଟି କରିଦେଲେ ବି ହେବା, ବାକି ମୁଇଁ ଟିକେ ବାଟି କରିଦେଇଛେଁ କଦଲୀକେ, କଦଲୀ ଚୁପାକେ। ତ ଏଟାକେ ନି ଏନ୍ତା ଗୋଲ୍ ଗୋଲ୍ କରି ଛୋଟ୍ ଛୋଟ୍ କରି ଟିକି ବାଗି ଆମେ ଏଟାକେ ଭାଜ୍ମା ତାୱାରେ। ସବୁ ଦେଇଦେଲିନ, ଆଉ ଏଟା ସିମ୍ରେ ପୁରା ଲାଲ୍ ଲାଲ୍ କରି ଭାଜ୍ମା। ତ ଆମର୍ କଦଲୀ ଆଉ ଯେ କଦଲୀ ଚୁପା ଆଉ ଯେ ଚନା ଦାଇଲ୍ର, ତେୟାସି ଚନାର ଭଜା ରେଡ଼ି ହେଇଗଲାନ। ତ ଏଇଟା ପୁରା ଲାଲ୍ ଲାଲ୍ କରି ଭାଜି ଦେଲିନ। ତ ଇହାଦେ ନି ମୁନଗାକେ ଇଟା ସିଝେଇ ଦେଇଛେଁ, ଇଟା ହଲ୍ଦି ଆଉ ନୁନ୍ ଦେଇଦେଲିନ। ଆଉ ଦେଖୁନ୍, ଇଟା ବାଟିଛେଁ ସୁର୍ଷୋ, ସୁର୍ଷୋରେ ଇଟା ଲେସୁନ୍ ଲୁସାନ୍ ମିର୍ଚା ସବୁ ଦେଇକରି ବାଟି ଦେଇଛେନ। ତ ଇଟା ଇହାଦେ ଦେଇଦେମା ଆମେ ମୁନଗାରେ। ଆର୍ ଯେ ମୁନଗା ବେସାର୍ ଭଜା ଭାଜ୍ମା, ତାୱାରେ ଭାଜ୍ମା, ଇଟା କଢ଼େଇରେ ନି କରୁ। ତ ସବୁକେ ଇଟା ସାନିଦେମା। ତ ତେଲ୍ ବି ଗରମ୍ ହେଇଗଲାନ, ଇହାଦେ ମୁନଗାକେ ଲଗେଇଦେମା ତାୱାରେ। ତ ଇଟା ପିଠଉ ପୁଠା କିଛି ନାଇଁ ଦେଇ, ଖାଲି ସୁର୍ଷୋ ବଟା ଦେଇକରି ଇଟା ଭାଜୁଛେଁ। ତ ଆମର୍ ମୁନଗା ଭଜା ବେସାର୍ ଦେଲାଟା ରେଡ଼ି ହେଇଗଲାନ, ବୋଇଲେ ବେସାର୍ ଭଜା ଆମର୍। ତ ଏତେ ଏକା ଭାଜ୍ମା, ବେଶୀ କଡ଼ା କରି ନି ଭାଜୁ, ପିତା କରବା ନି ହେଲେ। ତ ଇହାଦେ ଗୁଟେ ବଢ଼ିଆ ଜିନିଷ୍ଟେ ଭାଜ୍ମା, ଯେନ୍ଟାକି ଏଇଟା ସିଝେଇ କରି ରଖିଦେଲିନ। ସେଥିରେ ଦେଇ ଦେଇଛେଁ, ଲେସୁନ୍ ଆଉ ଶୁଖା ମିର୍ଚାକେ ଟିକେ ଦରଦଡ଼ା କରି ବାଟି ଦେଇଛେଁ, ଆଉ ହଲ୍ଦି, ନୁନ୍, ଆଉ ଯେ ଆମର୍ ପିଠଉ, ଏତେ ଏକା ଦେଇଛେଁ। ଆଉ ଏଟାକେ ମିଶାମା ସବୁକେ। ତ ଦେଖୁଥିବେ, ଏଇଟା ଆଲୁ ବୋଲୁଥିବେ, ଏଇଟା ଆଲୁ ନୁହେଁ ସେ। ତ ସବୁକେ ଆଗ ଗୁଲେଇ ଦେମା। ତ ସବୁକେ ମିଶେଇ ଦେଲିନ। ଇଟା ଆଲୁ ନୁହେଁସେ, ଇଟା ହଉଛେ ଆମର୍ କନ୍ଦା, ଯେନ୍ଟା କି ଆମେ ଆଲୁ ବଦଲା ଇଟା କନ୍ଦା ଭାଜ୍ମା। ଇଟା ନି ଏନ୍ତା ଲେସୁନ୍କେ ଆଉ ମିର୍ଚାକେ ଏନ୍ତା ଦରଦରା କରି ବାଟି କରି ଭାଜ୍ବେ ବେଲେ ନି ତାର୍ ଟେଷ୍ଟ ବଢ଼ିଆ ଆଏସି। ଇଟା ଟିକେ ମିଠା ମିଠା କର୍ବା ଆଉ ନୁନିଆ ନୁନିଆ ଲାଗ୍ବା, ଯେହେତୁ ଭଜା ଭାଜୁଛେଁ ସେଥିରର୍ ଲାଗି। ଆଉ ସବୁ ଟିକେ ଅଲଗା ଅଲଗା ଜିନିଷ୍ ଟ୍ରାଏ କରବାର୍ କଥା। ତ ଯେନ୍ମାନେ ଭେଜ୍ ବାଲେ ନି ଏନ୍ତା ଜିନିଷ୍ ମାନେ ସବୁ ଖାଇବାର୍ କଥା। ତ ଆମର୍ କନ୍ଦା ଭଜା ବି ରେଡ଼ି ହେଇଗଲାନ। ଇହାଦେ ରନ୍ଧାବଢ଼ା ସରଲାନ। ତ ଆଜି ତ ପଖାଲ୍ ଦିବସର ସ୍ପେସିଆଲ୍ ରେସିପି ମାନେ ସବୁ ବନେଇଛେଁ, ଯେନ୍ଟା କି ପଖାଲ୍ ଭାତର ଲାଗି ପୁରା ଦମଦାର ପୁରା। ତ ଇଟା ପହେଲା ବନେଇଛେଁ, ଇଟା ନିକେଁ ଆମର୍ ବଡ଼ି ଚଟନି। ତାପରେ ଇଟା ବନେଇଛେଁ କଦଲୀ ଭର୍ତ୍ତା, ଯେନ୍ଟା କି ଲୋକ୍ ଆଲୁ ଭର୍ତ୍ତା ଖାଇବାର୍ ଲାଗି ଡରସନ୍ ନିକେଁ, ଯାହାକେ ସୁଗର୍ ଥିସି ସେମାନେ ଖାଇବାକେ ପସନ୍ଦ ନି କରନ୍, ବୋଇଲେ କାଁ ହେଲା ଯେ ଆଲୁ ଭର୍ତ୍ତା ଖାଇବେ, କାଏଁ ଯେ କଦଲୀ ଭର୍ତ୍ତା ଏନ୍ତା କରି ନି ଖାଇବେ। ତ ଇଟା ବହୁତ ବଢ଼ିଆ ଦିହର୍ ଲାଗି ବି କଞ୍ଚା କଦଲୀ ବହୁତ ଭଲ୍। ତାପରେ ବନେଇଛେଁ ଆମର୍ କଡ୍ଡି ଆଉ ଯେ ପାତଲଘଣ୍ଟା ଚୁରଚୁଟା କଞ୍ଚା ମିର୍ଚା ଦେଇକରି। ଆଉ ବହଲ୍ କୁଢ଼ୋ ରାନ୍ଧିଛେଁ। ଆଉ ଭଜା କେତେଟା ଭାଜିଛେଁ ଦେଖୁନ୍। ତ ଇଟା ମୁନଗା ଆଉ ବେସାର୍ ଭଜା, ତାପରେ ଇଟା କନ୍ଦା ଭଜା, ଆଉ ଇଟା ହଉଛେ କଦଲୀ ଚୁପା ଆର୍ ତିଆସି ଚନାର ଭଜା। ଇଟା ହଉଛେ ସ୍ପେସିଆଲ୍, ଯେହେତୁ ଆମେ ଚୁପାକେ ବି ଫିକବାର୍ ନାଇଁନ କଦଲୀର, କଞ୍ଚା କଦଲୀର ବହୁତ ଭିଟାମିନ୍ ଏଥିରେ। ତାପରେ ଇଟା ହେଇଛେ ଲାଲ୍ ଫଲ୍ ଦାଏଲ୍ ଆମର୍ ଘରର୍ଟା। ପଖାଲ୍ ଭାତରେ ବି ନିକେଁ ଦାଏଲ୍ ଖାଏସନ୍, ଏନ୍ତା ଦାଏଲ୍ ମାନେ ରାନ୍ଧଲେ ନିକେଁ ପଖାଲ୍ ଭାତେ ସାନି ସାନି ଖାଏସନ୍। ତ ଆମର୍ ରନ୍ଧାବଢ଼ା ଏତେ ଥିଲା ଆଜିର୍ଟା, ସରିଗଲା ଇହାଦେ ରନ୍ଧାବଢ଼ା ସବୁ। ତ ହେତେ ଜିନିଷ୍ ରନ୍ଧାବଢ଼ା ହେଇଛେ ଆର୍ ଚିଟକା ନି ହେଲେ କିଛି କାମ୍ ନି ଦିଏ। ତ ଇଟା ନିକେଁ ତେତେଲ୍କେ ବୁତରେଇଥିଲି, ନୂଆ ତେତେଲ୍କେ, ଧନିଆ ପତର୍, ପୁତନା ପତର୍, କଞ୍ଚା ମିର୍ଚା, ଲେସୁନ୍କେ ନିକେଁ ଚୁପି ଦେଇଛେଁ ଆଉ ଦେଇ ଦେଇଛେଁ ଆଉ ଯେ କଞ୍ଚା ଅଏଲ୍, ଯେନ୍ଟା କି ଆମର୍ ପିଆଜ୍ ଅଏଲ୍ ଇହାଦେ ଯେନ୍ ମିଲୁଛେ। ତ ଇଟା ନୁନ୍ ଦେଇଦେମା ଆର୍ ଚିଟକି କରି ରଖିଦେଇଥିମା। ଓ ବାସ୍ନା, ଏତେ ଟେଷ୍ଟି ବାସ୍ନା ହଉଛେ ନି କହନ। ବହୁତ ବଢ଼ିଆ ବାସ୍ନା ଆଉଛେ। ତ ଚିଟକା ନି ହେଲେ ତ ପଖାଲ୍ ଭାତର ମଜା ଏକା ନି ଆସେ। ଦେଖୁନ୍, ଆମର୍ ପଖାଲର ଲାଗି ସବୁ ଆଇଟମ୍ ରେଡ଼ି ହେଇଗଲାନ। ଆଉ ଭେଜ୍ ଥାଲି କରିଛୁଁ ଆଜିକା ଆମେ, ନନ୍ ଭେଜ୍ ନି କରି।